ଉନ୍ନତି ନାଁରେ କେନ୍ତା ହିସାବେ ଘୋଟାଲା କରାଯାଏସି, ତାର ଗୁଟେ ଜ୍ୱଳନ୍ତା ଉଦାହରଣ ଦେଖବାର ଲାଗି ଆମେ ଇ ଜାଗାକେ ପହଞ୍ଚି ସାରିଛୁ। କିଛି କମ୍ପ୍ଲେନ ହେଇଥିଲା ଆଜ୍ଞା, ବର୍ଷାଇପରା ପଞ୍ଚାୟତର ଯେନ୍ଟା କି ଗୁଟେ ରାସ୍ତା ରହିଛେ, ରାସ୍ତାଟା ହଉଛେ ଟେଙ୍ଗରାରୁ ଯେନ୍ଟା କି ଖର୍ଜୁରୀକେ ବାଇପାସ ରାସ୍ତା ଗୁଟେ ଅଛେ, ସେହି ରାସ୍ତା କାମ କରାଯାଇଛେ। ଆଉ ରାସ୍ତା କାମ ଦେଖୁନ୍ ଆପଣ ଯେ କେନ୍ତା କଦର୍ଯ୍ୟ ଭାବେ ରହିଛେ ଯେ ଇ ଜାଗାରେ ନା ତ ଚାଲି କରି ଯାଇ ପାରବା ଜଣେ ଲୋକ, ନା ତ ଗାଡ଼ିରେ ଯାଇ ପାରବା, ନା ତ ସାଇକେଲରେ ଯାଇ ପାରବା, ନା ତ କିଛି ଟେ କରି ପାରବା। ଇ ଜାଗାରେ ଲକ୍ଷାଧିକ ଟଙ୍କା ଆସିଛେ, ସେହି ଲକ୍ଷାଧିକ ଟଙ୍କାକେ ହଡ଼ପ କରବାର ଗୁଟେ ବ୍ୟବସ୍ଥା କରାହେଇଛେ, ଠିକାଦାର ପୁଷବାର ଗୁଟେ କାମ କରାଯାଇଛେ, ତାର ଛଡ଼ା ଅଲଗା କିଛି ନୁହେଁ ସେ। ଦେଖୁନ୍, ଇ ଯେନ୍ ରାସ୍ତା ବନା ହେଲା ଆଜ୍ଞା, କେତେ ଟଙ୍କା ବନା ହେଇଛେ, ମାନେ କେତେ ଟଙ୍କା ଆସିଛେ, କେତେ ଟଙ୍କା କାଣା ଇନଭେଷ୍ଟ କରାଯାଇଛେ, ତାର ସୂଚନା କିଛି ନିନ। ବ୍ଲକ ଫାଇଲ ରହିଛେ, ପଞ୍ଚାୟତ ଫାଇଲ ରହିଛେ, ଏମଏଲଏ ଲାଟ ରହିଛେ, କାଣା ରହିଛେ, କିଛି ସୂଚନା ନାଇନ। ଏଟା ଦେଖି ପାରୁଥିବେ, ଏଇଟା ହଉଛି ସେଇ ରାସ୍ତାଟା ବନା ଯାଇଛେ। ନା ତ ରହିଛେ ସୂଚନା, ନା ତ ରହିଛେ ଏଇ ଜାଗାରେ ଭଲ୍ କାମ। ଖାଲି ଇନ ରହିଛେ ତ ରହିଛେ ଗଫଲତି, ଆଉ ଏଇ ଜାଗାରେ ଖାଲି ପଇସା ହଡ଼ପ କରବାର ଲାଗି, ଠିକାଦାର ପୁଷବାର ଲାଗି କାମ କରାଯାଇଛେ। ଆଉ ଅଧିକାରୀ ମାନେ ଇତାର ଉପରେ ଦୃଷ୍ଟି ବି ନାଇଁ ଦେବା। ଅତି ଦୁଃଖର କଥା ଏ ଯେ ଏତେ ବଢିଆ ହିସାବେ ଏଇଟା କାମଟେ କଲେ ଆଜ୍ଞା, ଯେନ୍ଥିରେ କି ନା ତ ମଣିଷ ଚାଲି ପାରବା, ନା ତ ପଶୁ ଚାଲି ପାରବା, ନା ତ ଅଲଗା କିଏ ଚାଲି ପାରବା। ଏତେ ବଢିଆ ରାସ୍ତାଟେ ବନାଲେ ଆର୍ ଇତାର ଉପରେ ନଜର ନାଇଁ ପଡବା ଆମର ଇନ ଯେନ୍ ଥିବା ସେହି ଅଧିକାରୀ ମାନଙ୍କର। କେତେ ଦୁଃଖର କଥା ଏ ଭାବୁନ୍ ଯେ ଏଇ ଯେ ରାସ୍ତା ହେଇଛେ ଆଜ୍ଞା, ଏଇ ରାସ୍ତା ଯେ ଉନ୍ନତିକରଣ ଯେନ୍ କରାହେଲା, ଏଇ ଯେ ଲକ୍ଷାଧିକ ଟଙ୍କା ଯେନ୍ ଖର୍ଚ୍ଚା କରାହେଲା, ଏଟା କାଏଁଥିର୍ ଲାଗି କରାହେଇଛେ? ଏଟା କାଏଁଥିର୍ ଲାଗି କରାହେଇଛେ, ଆପଣ ନିଜେ ଭାବୁନ୍। ଇନ ଚାଲବାର ଲାଗି ତ। କିନ୍ତୁ ଏଇ ଚାଲବାର ଜାଗାଟା ଆପଣ ଦେଖି ପାରୁଥିବେ, ଇନ ଚାଲବେ କି ଇନ ସେ ଚାଷୀ ମାନେ ଆସବେ ଆର୍ ଧାନ କରବେ ଯେ ଭଗବାନ ଜାଣିବେ। ଇ ପିସିଖୋର ମାନଙ୍କର ଲାଗି କାଣା କହବାର ଲାଗି ଚାହିଁବେ? ଇ ଯେନ୍ ଆଜ୍ଞା ମାନେ ରହିଛନ୍, ଇଟା ପିସିଖୋର ଇଥିର୍ ଲାଗି କହବାର ଲାଗି ପଡୁଛେ, ଯେହେତୁ ଇଟା ଜାଗା ହିଁ ଏନ୍ତା ଅଛେ ଆଜ୍ଞା। ଯଦି ଦେଖବେ ବୋଇଲେ ଇ ଜାଗାରେ ବହୁତ ବଢିଆ ହିସାବେ କାମ ହେଇ ପାରବାର କଥା, କିନ୍ତୁ ଇ ଜାଗାରେ ଗଫଲତି ନି ହେଲା କି ଏତେ ଖରାପ ହେଇକରି କାମ ହେଇଛେ କେଁ? ଆପଣ ମାନେ ବିଚାର କରବେ ଇତାର ଉପରେ। ଏଟାକେ ନେଇକରି ଆପଣ ମାନଙ୍କର ମତାମତ କାଣା ରହିଛେ, ନିହାତି ଭାବେ କମେଣ୍ଟ ବକ୍ସରେ ଲେଖିକରି ଜଣାବେ। ବହୁତ ବହୁତ ଧନ୍ୟବାଦ।